ଫାଷ୍ଟ ପହେଲା ଜୁଇ ଜଲା ହେଇଛେ। ତାପରେ କଢ଼େଇକେ ବସାମା। ଚିକେନ୍ ଇଟା ଅଧା କିଲୋ ଅନା ହେଇଛେ, ଦେଖି ପାରୁଥିବେ। ପିସ୍ ବି ପୁରାପୁରି ବଡ଼ ବଡ଼ ସାଇଜ୍ ଟିକେ କରାହେଇଛେ। ଏବେ କଢ଼େଇରେ ତେଲ୍ ପକାମା। ଆପଣଙ୍କର ହିସାବେ ଆପଣ ଦେଖିକରି ତେଲ୍ ପକେଇ ପାରବେ। ଆର୍ ବେଶୀ ତେଲ୍ ପକାଲି କରି ଖାଇଲେ ବି ଏସିଡ୍ ବେଶୀ ହେସି। ପିଆଜ 100 ଗ୍ରାମ କାଟବେ। ତାପରେ 5 ମିନିଟ୍ ଉଇଲ୍କେ ଟିକେ ଲାଲ୍ କରିଦେବେ। ଇ ସାଇଜ୍ ହେବା। ଆମର ତ ଗ୍ୟାସ୍ ନାଇଁ ନା, ଆମେ ଏଟା କାଠରେ ଜାଲୁଛୁଁ। ଆପଣମାନେ ଦେଖିପାରୁଥିବେ, ଏନ୍ତା ଟିକେ ସ୍ଲୋ ସ୍ଲୋରେ ଚଲବାର ଅଛି। ଯେତେବେଳେ ପିଆଜ ଟିକେ ହେଇସାରବା, ତାପରେ ଆପଣମାନେ ମସଲା ବି ଦେଖିପାରୁଥିବେ, ଏଟା ବଟା ମସଲା। ଇତାର ବଟା ମସଲା ଲେଖା ବହୁତ ଟେଷ୍ଟ ଲାଗ୍ସି। ଓ ଆମର୍ ଗାଁ ଗହଲି ଲୋକମାନେ ଆମେ ଏନ୍ତା ବଟା ମସଲା ଲେଖା ଆମେ ଖାଇସୁଁ। ଆର୍ ବଟା ମସଲା ଟେଷ୍ଟ ଆପଣମାନେ ବି ଦିନେ ଖାଇ ଦେଖୁନ୍। ଓ ଏନ୍ତା ଆମର୍ ଇ ଚିକେନ୍କେ ବଟା ମସଲା ଆପଣ ଖାଉନ୍, ଓ ଟେଷ୍ଟ କେନ୍ତା ଜାନି ପାରବେ। ଆର୍ ଆମେ ଆପଣକେ ଆପଣ ରାନ୍ଧି କରି ବି ଦେଖଉଛେଁ, ଆପଣମାନେ ଦେଖୁନ୍। ଏ ମସଲା ପକେଇଦେବି, ପିଆଜ ତ ହେଇ ସାରଲାନ, ଆପଣମାନେ ଦେଖିପାରୁଥିବେ, ପିଆଜଟା ଲାଲ୍ ହେଇ ସାରଲାନ। ଯଦି ଦେଖବେ ମସଲା ଟିକେ ଶୁଖା ଅଛେ, ପାଣି ବି ଟିକେ ଦେଇଦେବେ, ଯେନ୍ତା ପୁରା ମସଲାଟା ପୁରା ସିଝି ପାରବା। ଦେଖୁଥିବେ, ଏବେ ପୁରା ମସଲାଟା ପୁରାପୁରି ହେଇ ସାରଲାନେ, ପୁରା ଲାଲ୍ ହେଇଛେ ଦେଖୁନ୍। ଏନ୍ତା ହେଇ ସାରଲା ପରେ ଆପଣମାନେ ଚିକେନ୍କେ ଢାଲି ଦେବେ। ଆପଣଙ୍କର ସ୍ୱାଦ ହିସାବେ ଆପଣ ଦେଖିକରି ଲୁଣ ପକାବେ। ଆର୍ ତାପରେ ଘାଟି ଦେଇ ସାରଲା ପରେ ଏଟାକେ 10 ମିନିଟ୍ ପତେ ଟିକେ ଅଟକେଇ ଦେବେ, ଥାଲି ଗୋଟେ ଡାବି କରି ଏଟାକେ ରଖିଦେବେ, ସେ ଆସ୍ତେ ଆସ୍ତେ ସିଝବା। ଆପଣମାନେ ଜୁଏ ବି ଅଧିକ ନାଇଁ ଦେବେ, ଆର୍ ଯଦି ଗ୍ୟାସ୍ରେ କରୁଛନ୍ ବୋଲେ ବି ସ୍ଲୋ ଗ୍ୟାସ୍ ଦେବେ। 10 ମିନିଟ୍ ସିଝି ସାରଲା ପରେ ଟିକେ ଭାଜି ଭୁଜା ଦେଖିବେ। ଦୁଇ ପାର୍ ଘାଟି ଦେଇକରି ଜୁଏକେ ଟିକେ ସ୍ଲୋରେ ଚଲାବେ। ଦେଖିପାରୁଥିବେ ପୁରା କେନ୍ତା ପୁରା ସାଇଜ୍ ବି ବହୁତ ବଢ଼ିଆ ହେଇଛେ ଓ ପିସ୍ ବି ପୁରା ସାଇଜ୍ ସାଇଜ୍ ହେଇଛେ। ଦେଖିପାରୁଥିବେ ଆପଣମାନେ। ଓ ଆପଣମାନେ, ଯେହେତୁ ଦେଶୀ ଚିକେନ୍ ଝୋଲ୍, ଆମେ ପାଣି ଟିକେ ଦେମୁ। ଆପଣ ଦେଖିବେ ସେଇ ହିସାବରେ ପାଣି ଟିକେ ଦେବେ। ଦେଖିପାରୁଥିବେ, ଏଇ ହିସାବେ ଆପଣମାନେ ପାଣି ଦେବେ। ଆପଣ ଯେତେ ଜୁସ୍ କରବା କଥା ସେଇ ହିସାବେ ଦେଖିକରି କରବେ। ଆରୁ 5 ମିନିଟ୍ ଅଟକି ଦେବେ। ଆପଣମାନେ ଦେଖିପାରୁଥିବେ, ଏବେ ତ ଚିକେନ୍ ହେଇସାରିଲାନି, ଦେଶୀ ଚିକେନ୍। ଆମେ ତ ଘରୋଇ ରାନ୍ଧାରେ ରାନ୍ଧିছি। ଆପଣମାନେ ଦେଖୁନ୍, ହିସାବେ ହେଇଛେ ଦେଖୁନ୍। ଆପଣମାନେ ଦେଖିପାରୁଥିବେ, ବହୁତ ବଢ଼ିଆ ହେଇଛେ। ଓ ଏବେ ମୁଇଁ ଖାଲି ବାସ୍ ଚିକେନ୍ ପାଉଡ଼ର ଡାଲମି। ଆପଣମାନେ ଦେଖୁନ୍, ଖାଲି ବାସ୍ 5 ଟଙ୍କିଆ ଚିକେନ୍ ପାଉଡ଼ର ଏଇଟା, ଖାଲି ବାସ୍ ଟେଷ୍ଟ ପାଇଁ। ଆପଣମାନେ ଦେଖିକରି ତା ହିସାବେ ଟିକେ ଡାଲବେ, ବେଶୀ ଡାଲଲେ ବି ବହୁତ ଖରାପ ଲାଗ୍ବା। ଆଉ ଟିକେ ଘାଟି ଦେବେ, ଘାଟି ଦେଇ ସାରିଲା ପରେ 5 ମିନିଟ୍ ଅଟକେଇ ଦେବେ, ତାପରେ ଷ୍ଟାର୍ଟ କରିବେ ଖାଇବାରଟା। ଆଉ ମୁଇଁ ଆପଣମାନକେ ଏବେ ଖାଇକରି ବି ଦେଖାମି, ଆପଣମାନେ ଭିଡ଼ିଓରେ ଦେଖୁଥାଉନ୍। ଏବେ ଚିକେନ୍ ବଡ଼ା ହେଇ ସାରିଲା, ଏବେ ଟେଷ୍ଟ କର୍ମା କେନ୍ତା ଲାଗ୍ବା। ଆପଣମାନେ ଦେଖିଥିବେ, ଏଠାରେ ବଡ଼ା ହେଇଛେ ଦାଏଲ୍ ଆରୁ ଚିକେନ୍। ଏର୍ ମୋର୍ ସାନ ଭାଇ ଗୁଟେ ଟେଷ୍ଟ କରି କରି ଆପଣମାନକେ ବତାବେ ଟେଷ୍ଟ କେନ୍ତା ଲାଗୁଛେ ଯେ। ଆପଣମାନେ ଦେଖୁନ୍, ଦେଖିପାରୁଥିବେ। ଦେଖିପାରୁଥିବେ, ଆମେ ଗାଉଁଲିଆ ଲୋକମାନେ ଆମେ ଏନ୍ତା ତଲେ ଏକା ବସିକରି ଖାଏସୁଁ, ଆମେ ଏନ୍ତା ଉପରେ ବସିକରି ନାଇଁ ଖାଉଁ। ଆପଣମାନେ ଦେଖିପାରୁଥିବେ ଓ ଆପଣମାନେ ବି ଇ ହିସାବେ ଆମେ ଯେନ୍ତା ଚିକେନ୍ କର୍ନୁ, ଏନ୍ତା ହିସାବେ ଆପଣମାନେ ବନେଇ ପାରବେ ଓ ଆପଣମାନେ ଟେଷ୍ଟ କରି କରି ବତାଇ ପାରବେ। ଆର୍ ଯଦି ଭିଡ଼ିଓକେ ଭଲ୍ ଲାଗୁଛେ, ଜରୁର ଲାଇକ୍ କରବେ, ସବସ୍କ୍ରାଇବ୍ କରବେ, କମେଣ୍ଟ କରବେ। Thank you.